Hello guys, welcome to my RD vlogger. ତ ଗାଇସ୍, ଇଟା ମୁଇଁ ସକାଲୁ ସକାଲୁ ଉଠିକରି ପାଏନ୍ ମଗେ ବୁଡ଼ାଲି ଆଉ ବାହାରି ପଡ଼ଲି ମୁହଁ ଧୁଇ। ତ ମୁଇଁ ମୁହଁ ଧୁଇ ସାରଲା ପରେ ପୁଛି ପୁଛା ହେଇକରି ପାଏନ୍ ଗିଲାସେ ପିଇଦେଲି। ପାଏନ୍ ଗିଲାସେ ପିଇ ସାରଲା ପରେ ଇଟା ମୁଇଁ ବାହାରି ପଡ଼ଲି ଆମର୍ ଖଲାନୁ ଝୁନଗା ମଞ୍ଜି ଯୋଗେଇଥିଲି ବେଲେ କେଡ଼େ କେଡ଼େ ଗଛ୍ ହେଲାନ ଯେ ଦେଖି। ତ ଗାଇସ୍, ଇଟା ଆମର୍ ଖଲାନିକେ ମୁଇଁ ପହଞ୍ଚି ଗଲିନ। ଦେଖି ପାରୁଥିବେ ଝୁନଗା ଗଛ୍ କେଡ଼େ କେଡ଼େ ହେଲାନ ଯେ। ତ ଗାଇସ୍, ଦେଖି ପାରୁଥିବେ ଇଟା କଙ୍କରୋ ଗଛ୍ କେଡ଼େ କେଡ଼େ ହେଲାନ ଯେ। ଆଉ ଗୁଟେ ବଡ଼୍ କଙ୍କରୋ ଗଛ୍ ଅଛେ, ସେଥି କେଡ଼େ କେଡ଼େ କଙ୍କରୋ ଫଲଲାନ, ଦେଖମା ଚାଲ ଟିକେ। ତ ଗାଇସ୍, ଦେଖି ପାରୁଥିବେ ଇଟା ସେ କଙ୍କରୋ ଗଛ୍ କେଡ଼େ କେଡ଼େ କଙ୍କରୋ ହେଲାନ, ଦେଖି ପାରୁଥିବେ ଇଟା। ତ ଗାଇସ୍, ଦେଖି ପାରୁଥିବେ ଇଟା ବାଇଗନ୍ ଗଛ୍ ବି ଯୋଗା ଅଛି, କେଡ଼େ କେଡ଼େ ହେଲାନ ଯେ। ତ ଗାଇସ୍, ଦେଖି ପାରୁଥିବେ ଇଟା ଗଲା ରାତି ପାଏନ୍ ବର୍ଷିଛେ ଯେ ପୁରା ଢୁଡା ନଲିଆ ଫୁଲ୍ ହେଇଯାଇଛେ ଆଉ ଆମର୍ ଧାନ୍ ଗଛ୍ ବି ଟିକେ ଟିକେ ବଡ଼୍ ହେଲାନ।